ହାଏ ସାଙ୍ଗମାନେ, ନମସ୍କାର। ଆଉ ଗୁଟେ ନୂଆ ଭିଡିଓକେ ସ୍ୱାଗତ କରୁଛେଁ। ଆଜି ମୋର୍ ନନ୍ଦର ବିହାଘର୍ ଆଉ ମାଏଟ୍ ପକା ହଲ୍ଦିର ଭିଡିଓ ତ ସରିଗଲାନ, ଏବେ ଆଜି ହଉଛେ ବିହାଘର୍ ତାକର୍। ଆଉ ଇନେ ଷ୍ଟେଜରେ ବସିଛନ୍ ମୋର୍ ନନ୍ଦ। ଇଟା ଷ୍ଟାର୍ଟ ହେଇଗଲାନ, ଇନେ ଫଟୋ ଫୁଟା ସବୁ କରୁଛନ୍। ଇନେ ଇଟା ସମସ୍ତେ ମଜାମସ୍ତି କରୁଛନ୍। ଆଉ ଇଟା ଭୁଜି ଆରମ୍ଭ ହେଇଗଲାନ। ଆଉ ଗାଁ ଗହଲିରଟା ତ ବେଲେ ଟିକେ ଜଲ୍ଦି ଆରମ୍ଭ କରାହେଲାନ। ଇନେ ସମସ୍ତଙ୍କର ଖାନା ପିନା ଚାଲିଛେ। ଆଉ ଆମେ ଇହାଦେ ପହଞ୍ଚି ଆଇଲୁନ ଷ୍ଟେଜକେ, ଇନେ ଫଟୋ ହେମୁ। ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍? ଭଲ୍ ଅଛନ୍ କେଁ? ଆଉ ଇହାଦେ ତ କ୍ୟାମେରାକେ ତ ମତେ ଧରେଇ ଦେଲେ, ଆଉ ଇଟା ଫଟୋ ହେବାର୍ ଲାଗି ତ ଦୌଡ଼ିଲେ। ଇଟା ମୋର୍ ବହୁ ମାନେ ଅଛନ୍, ଆର୍ ଆମର୍ ଆଜ୍ଞା ଗୁଲେ ଅଛନ୍, ସମସ୍ତେ ମଲମଲେଇ ଯାଉଛନ୍ ଫଟୋ ହେବାର୍ ଲାଗି। ହେଥିର୍ ଲାଗି ଟିକେ ଗ୍ରୁପ୍ ଫଟୋଟେ କର୍ମା ବୋଲି ଭାବ୍ଲୁ ବେଲେ ଆମେ ଇଟା ପଲେଇ ଆଇଛୁଁ। ଆରୁ ଆଉ କେନ୍ତା, ଭଲ୍ ଅଛନ୍ ସମସ୍ତେ? ଭଲ୍ ଅଛନ୍ ବୋଲି ତ ଲାଗୁଛେ। ଆଉ ଆମର୍ ଭିଡିଓକେ ତ ବହୁତ୍ ତାମାନେ ଲାଇକ୍ କରୁଛନ୍ ବୋଲି ଆଉ ତାମାନେ ଇଏ ସବସ୍କ୍ରାଇବ୍ ବୋଲି କରୁଛନ୍। ଆଉ ଇହାଦେ ଇଟା ଆମର୍ କାଣା କି କହ ତ, ବରାତି ବାଲେ ଆସିଗଲେନ। ବରାତି ବାଲେ ଆସ୍ଲା ପରେ ଇଟା ଦେଖୁନ୍, ଗାଡ଼ି ପୁରା ମସ୍ତ ସଜା ହେଇଛେ। ଆରୁ ଯେନ୍ ହିସାବେ ଧୁରକୁଟାରେ ଯେନ୍ ନାଚ୍ଲେ ବରାତି ବାଲେ, ଦେଖି ଦେଖିକରି ଆମର୍ ଅକଲ୍ ଗୁଡୁମ୍ ପୁରା। ମସ୍ତ ହିସାବେ ନାଚ୍ଲେ, ଯେତେ ପ୍ରସେସନ୍ କଲେ, ପୁରା ପ୍ରସେସନ୍ର ପୁରା ମଜା ଉଠେଇ ନେଇଛନ୍ ଏମାନେ, ମାନେ ପୁରା ସମସ୍ତେ ପୁରା ସବୁ ପିଲା ପୁରା ମସ୍ତ ନାଚୁଥିଲେ। ଆର୍ ନାଗିନ୍ ଯେନ୍ ଗୁଟେ ତ ଯେନ୍ ହିସାବେ ନାଚ୍ଲେ, ଏଟା ତ ରେକର୍ଡ ନି କରି, ନାଗିନ୍ଟା ପୁରା କାଦୋ ପିଚାଲ୍ ପୁରା ଏକ୍ କରିଦେଲେ ପୁରା। ଭଲ୍, ସମସ୍ତେ ବଢ଼ିଆ ବରାତି ଗଲେ, ମସ୍ତ ହେଲା, କିଛି ଅସୁବିଧା ନାଇଁ ହେଇ। ଆଉ ତାପରେ ଆମେ କାଁ ହେଲା କି ଦେଖୁନ୍, ଇଟା ତାମାନେ ବର୍ ପିଲାକେ ବରଣ କରିକରି ଆନି ପକାଲେ। ଏବେ ଗାଲ୍ ସେଁକବେ, ଗାଲ୍ ସେଁକବାର୍ ଷ୍ଟାର୍ଟ ହେଇଯିବା। ଆଉ ଗାଲ୍ ସେଁକାଟା ରେଡ଼ି ହେଇଗଲାନ। ଆଉ କାଁ ହେସି କି ଆମର୍ ଜାତିରେ ଟିକେ ସାତ୍ ସାତ୍ ଜଣ୍ ଗାଲ୍ ସେଁକସନ୍। ହେଥିର୍ ଲାଗି ଆମର୍ ମା ମାନେ, ମାଇଁ ମାନେ ସମସ୍ତେ ମିଶିକିରି ସାତ୍ ଜଣ୍ ଇଟା ଗାଲ୍ ସେଁକବାର୍ ଲାଗି ରେଡ଼ି ହେଇଗଲେନ। ଆଉ ମୋର୍ ମାମୁଁଟେ ହେଟା ଛତା ଧରିକିରି ଅଛନ୍ ମୋର୍ ବଞ୍ଜୁଏନ୍ ପାଖେ। ସେ ତ ପୁରା ରାଏତ୍ ତକ୍, ପୁରା ସକାଲ୍ ପୁଆ ତକ୍ ପୁରା ଚେତିକି ଥିଲେ ସେ। ବଢ଼ିଆ ଭଲ୍ ଲୋକଟେ ତ ସେ। ଆଉ ଏଇଟା ମୋର୍ ବହୁ ଏ, ଆଉ ମୋର୍ ବହୁ ପାଖ୍କେ ପଲେଇ ଯାଉଛନ୍, କ୍ୟାମେରା ପାଖ୍କେ, ମତେ ଟିକେ ଦେଖରେ, ଦେଖରେ ବୋଲିକିରି। ତାପରେ ଛେକି ଗଲେ ହେଇ ଦଉଛନ୍ ଗଲେ ଘାଏ ଘାଏ। ଆଉ ଇଟା ଗୁଟେ ମୋର୍ ବୁହେନ୍ ଏଇଟା। ଆଉ ଆମର୍ ଆଜ୍ଞାର୍ ସାଙ୍ଗେ ଫଟୋ ହେବାର୍ ଲାଗି ବହୁତ ବଢ଼ିଆ ହେ। ସେ ବହୁତ କୋଅପରେଟ୍ କଲେ କରୁଥିଲେ ଗଲେ। ଗାଲ୍ ସେକା ସରଲା ପରେ ଗୋଡ଼୍ ଧୁଆ ଗଲେ ଆରମ୍ଭ ହେସି ଆମର୍ ଜାତିରେ। ଆଉ ସେଥିର୍ଲାଗି ଆମର୍ ମା ମାନେ, ବଡ଼ମା ମାନେ, ଇଟା ମାଇଁ ମାନେ ସମସ୍ତେ ଇଟା ଗାଲ୍ ସେକୁଛନ୍। ଗାଲ୍ ସେକି ସାରଲା, ମା ମାନେ, ବଡ଼ମା ମାନେ ଇଟା ଗାଲ୍ ସେକୁଛନ୍। ଆଉ କ୍ୟାମେରା ବାଲେ ଗଲେ କ୍ୟାମେରା ସୁଟିଂ କରୁଛନ୍। ଆଉ ଜଣେ ଜଣେ କରି ଇଟା ସମସ୍ତେ ଗାଲ୍ ସେକୁଛନ୍। ଗାଲ୍ ସେକି ବନେ ରାଏତ୍ ଗଲେ ହେଇଯାଇଥିଲାନ ଟିକେ, ରାତିର୍ ଲଗନ୍ ଥିଲା ତ, ସେଥିର୍ ଲାଗି ସମସ୍ତେ ବହୁତ ଲେଟ୍ ଗଲେ। ବରାତି ଟିକେ ପ୍ରସେସନ୍ ଟିକେ ଲେଟ୍ ହେଲା କିନି, ଲେଟ୍ ହେବାର୍ ଦ୍ୱାରା କାଁ ହେବା କି ତାମାନେ ଇଆଡ଼େ ଗଲେ ଲେଟ୍ ହେବା। ଏଇଟା ତ ହେସି ସବୁ। ଆରୁ ଲଗନ୍ରେ କେନେ ବିହା ହଉଛନ୍ କେଁ? ଆରୁ ବିହା ତ ନାଇଁ ହେବାର୍। ଦେଖୁନ୍, ଇଟା କେନ୍ତା ହିସାବେ ଗାଲ୍ ସେକୁଛନ୍। ଆଉ ଇହାଦେ ମୋର୍ ଭାଉଜ ମାନେ ଇଟା ଗୋଡ଼୍ ଧୋଉଛନ୍। ଭାଉଜ ଅଛନ୍, ଆମର୍ ମ୍ୟାଡ଼ମ୍ ଅଛନ୍, ସମସ୍ତେ ଗୋଡ଼୍ ଧୋଇବାର୍ ଲାଗି ଉଷ ଦଉଛନ୍। ଆର୍ ହସା ହସି ପୁରା ମଜା ମସ୍ତିରେ ପୁରା ଇଏ ଚାଲିଛେ। କିନ୍ତୁ ମୋର୍ ମାମୁଁଟା ଛତା ଛାଡ଼ବାର୍ ନି ବିଲକୁଲ୍, ପୁରା ଠିଆ ଉଠଲା ମାନେ ଉଠିଛନ୍ ନ ପୁରା। କିଏ ପଏସା ଉଲଉଛେ ତ କିଏ ଗୋଡ଼୍ ଧୋଉଛେ, କିଏ ହୁଲାହୁଲି ଦଉଛେ ବୋଲି ଦରକାର୍ ପଡ଼ଲେ। ଯାର୍ ଯେନ୍ତା ସୁବିଧା ହଉଛେ ସେନ୍ତା ହିସାବେ ଇଏ କରୁଛନ୍। ଆଉ ଆମର୍ ଜୁଏଁ ପିଲାକେ ଗଲେ ତାମାନେ ସମ୍ମାନ ହିସାବେ ସବୁ ଜିନିଷ୍ କରାହଉଛେ। ଆଉ ଇହାଦେ ବନ୍ଦେଇ କରି ମୋର୍ ଭାଉଜ ଇଟା ବେଦି ସାଲ୍କେ ନେଲେନ। ଆଉ ଇଟା ଗୁଟେ ମୋର୍ ବହୁ ଏ। ଆଉ ଇଟା ବେଦି, ଆମର୍ ବେଦିରେ ସବୁ ରେଡ଼ି କରା ହେଇଥିଲା। ଆଉ ଇଟା ମୋର୍ ବୁହେନ୍କେ ଇଟା ମୋର୍ ବହୁ ଧରିକରି ଆସୁଛନ୍, ଯେହେତୁ ସେ ପୂଜାରୀ କହିଲେ କି ଜଲ୍ଦି ଜଲ୍ଦି ଟିକେ ଭୋଡ଼ ଭୋଡ଼ ଟିକେ ଆନବ ବୋଲିକରି। ଆଉ ଟିକେ ଉପର୍ ଜାଗା ତ, ଟିକେ ଗଲା ଆଏଲା ବେଲ୍କେ ଟିକେ ଦେଖି ଚାହିଁକରି ଆଉଥିଲେ, ତାର୍ ଦ୍ୱାରା ବାଇଚାନ୍ସ କେତେବେଲେ ପଡ଼ି ପୁଡ଼ା ଯିବେ ବୋଲି ଅସୁବିଧା ଥିଲା। ଉପରେ କରାହଉଥିଲା, ଛାତ୍ ଉପରେ କରାହଉଥିଲା କିନି, ସେଥିର୍ ଲାଗି। ଆଉ ଇଟା ହାତ୍ ବନ୍ଧନ୍ ପଡ଼ଲାନ, ମୋର୍ କକା ଇଟା ହାତ୍ ବନ୍ଧନ୍ ଆର୍ ମୋର୍ କାକି ପକଉଛନ୍। ଆଉ ଇଆଡ଼େ ତ ମୋର୍ ମାମୁଁ ମୁଡ଼େ ହାତ୍ ଦେଇ ବସିଥିଲେ ନ କଲେ କଲେ କରି। ଆମର୍ ପୂଜାରୀ ଆଜ୍ଞା ଟିକେ କାଁ ହଉଛେ, ତାକର୍ ଆବାଜ୍ ଟିକେ ସ୍ଲୋ ଥିଲା, ତ ଭଲ୍ ଭାବେ ତାମାନେ ପୂଜାଟା ଭଲ୍ କରସନ୍, କିନ୍ତୁ ଆବାଜ୍ ଟିକେ ସ୍ଲୋ ଥିଲା ତାକର୍। ଆଉ ଇଟା ଆମେ ସେ ସଙ୍ଗ୍‌ରେ ପାଏନ୍ ଦେବାର୍ ଲାଗି ଆମେ ଇଟା ଯାଇଛୁଁ, ଇଟା ଦୁହି ଜଣ ଇଟା। ସେ କ୍ୟାମେରା ବାଲା ଟିକେ ସିଆଡ଼େ ଥିଲେ ତ, ବେଲେ ସୁଟିଂଟା ଟିକେ ଠିକ୍ ହିସାବେ ଟିକେ ନାଇଁ ହେଇପାରି ଗଲେ। ଆଉ ସାମ୍ନାରେ ହେଲେ ଟିକେ ମଜା ଭଲ୍ ଲାଗ୍ସି, କିନ୍ତୁ କାଁ କର୍ମା, ତାମାନେ ସିଆଡ଼େ ସେ କ୍ୟାମେରା ବାଲା ଥିଲେ, ଜାଗା ଟିକେ ସର୍ଟେଜ୍ ଭଲିଆ ଲାଗୁଥିଲା ଟିକେ, କିନ୍ତୁ ଭଲ୍ ଥିଲା, ଅସୁବିଧା କିଛି ନାଇଁ। ହସ୍ତବନ୍ଧନ ପଡ଼ିଛେ। ଆଉ ଇଟା ମୋର୍ ଝିଆରୀ ଗୁଟେ ଇଟା ସେ ସଙ୍ଗ୍‌କେ ପାଏନ୍ ଦେଲା ଆରୁ ମୁଡ଼ିଆ ମାରଲା। ବହୁତ୍ ଭିଡ଼ ଗଲେ ଥିଲେ, କେତେ ଲୋକ୍ ତ ଶୁଇ ପଲେଇଥିଲେ ନ, ଆଉ ଯେତେ ଗଲେ ଥିଲେ ଗଲେ ଠିକ୍ ହିସାବେ ଥିଲେ। ଆରୁ ବେଶୀ କରି ମଜା କଥା ହଉଛେ କାଁ କି ଇ ମୋର୍ ଭାଇ ଇଟା ହଉଛେ, ଇ ଯେନ୍ ହିସାବେ ଶଲା ବିଧା ପିଟି ଦେଲା, ସେ ମୋର୍ ବନ୍‌ଜୁଆଇଁ ତ ପୁରା ଅଣ୍ଟା ବାଁକ୍ ହେଲା ଭଲିଆ ଲାଗିଗଲା ପୁରା। ଆଉ ସେ ଶଲା ବିଧାର ଭିଡ଼ିଓ ଟିକେ ନାଇଁ କରି, କାଏଁଥିର୍ ଲାଗି କହ ତ, ଲୋକ୍ ଟିକେ ହସୁଥିଲେ, ଟିକେ ଇଏ ହେଲା ବେଲ୍‌କେ, ଆରୁ ହେଥିର୍ ଲାଗି। ଆଉ ଇହାଦେ ଇଟା ଆମର୍ ବରନ୍‌ମାଲା ଇଟା ଆରମ୍ଭ ହେଇଗଲାନ। ଦୁଇ ଆଡ଼ୁ ଆସିଥିଲା ବରନ୍‌ମାଲା। ଆଉ ଇଟା ତାମାନେ ପୁରା ପାଖାପାଖି ବିହା ସରବାର୍ ଉପରେ ରହେଲାନ। ଇହାଦେ ସିନ୍ଦୁର ଗଲେ ମଖାଲେ, ସିନ୍ଦୁର ମଖାଲା ପରେ ମଙ୍ଗଳସୂତ୍ର ଗଲେ ଲଗେଇଛନ୍ ଗଲେ। ଆଉ ଇଟା ଆମର୍ ଯେତେ ଦର୍ଶକ ଇଟା ମାନେ ଥିଲେ, ଇଟା ଇମାନେ ମାନେ ସମସ୍ତେ ଦେଖୁଥିଲେ। ଆର୍ ଇଟା ଆମର୍ ଆଜ୍ଞା ଆରୁ ଇଟା ତାକର୍ ନାନୀ ମାନେ, ମୋର୍ ବୋହୂ ତାର୍ ମାନେ, ମୋର୍ ବୋହୂ ମାନେ ଖିତଖିତେଇ ଯାଉଛନ୍, ଖିତଖିତେଇ ଯାଉଛନ୍ ପୁରା, ନାଇଁ କହନ। ଏନ୍ତା ଲାଗୁଥିଲା ତାକର୍ ସେ ବିହା ବେଲର୍ କଥା ସୁର୍ ପଡୁଥିଲା ଭଲିଆ ଲାଗୁଥିଲା। ଆଉ ସେମାନେ କେନ୍ତା କି ଇଏ ହେଇଥିଲେ ଠିକ୍ ହେଲା। ଆଉ ଇଟା ଆମର୍ ନନୀ ବୁଇ ମାନେ, ଇଟା ମାନେ ବୁଇ ମାନେ ବସିଛନ୍, ଇଟା ସମସ୍ତେ ଦେଖୁଛନ୍। ଆରୁ ଇଆଡ଼େ କ୍ୟାମେରା ବାଲେ ଗଲେ ଥିଲେ, ସମସ୍ତେ ଥିଲେ। ଇଟା ଆମର୍ ସେ ମାମୁଁ ଘରର୍ ଲୋକ୍ ମାନେ ଥିଲେ, ତାପରେ ଆମର୍ ସେ ମୋର୍ ଦାଦାର୍ ଶାଶ୍ ଘରର୍ ଲୋକ୍ ମାନେ ଥିଲେ। ଆଉ ଇଟା ଆମର୍ ବୁହେନ୍ ଆର୍ ବନ୍‌ଜୁଏଁ, ଆରୁ ତାକର୍ ଇଟା ପୁରୋହିତ, ପୁରୋହିତ ପରେ ତାକର୍ ସେ ଚୌକିରେ ବଇଛନ୍, ତାକର୍ ବାପା କାକା ମାନେ ଗଲେ ବଇଛନ୍। ସମସ୍ତେ ତ ତାକର୍ ବରାତି ସାରିକରି ପଲେଇଥିଲେ ନ, ଖାଲି କ୍ୟାମେରା ବାଲେ ଥିଲେ, ଆଉ ଇମାନେ ଜଣା ଚାରେ ପାଞ୍ଚେ ଥିଲେ। ଲାଷ୍ଟକେ ଇଟା ବିହା ସରଲା ପରେ ହେତ୍‌କେ ମୋର୍ ବୋହୂ ଇଟା ବନ୍ଦେଇକି ନଉଛନ୍। ସେ କାଁ ହେସି କି ତାମାନେ ବେଦିରୁ ଉଠଲା ପରେ ସେ ନିଜର୍ ମହାପୁରୁ ଘରକେ ନେବାରେ ପଡ଼୍ସି, ସେନେ ମୁଡ଼ିଆ ମାରିକରି ତାପରେ ଯାହା ତାମାନେ ଖାନା ପିନା ଇଆଡ଼ୁ ସିଆଡ଼ୁ କରବାର୍‌କେ ଗଲେ ବ୍ୟବସ୍ଥା ହେସି କି, କିନ୍ତୁ ଛାତ ଉପରେ ଯେହେତୁ ଇଟା ଚାଲିଥିଲା, ସେଥିର୍ଲାଗି ଟିକେ ସିଢ଼ି ଆଡ଼େ ଗଲା ଲାଗି ଟିକେ ଅସୁବିଧା ହଉଥିଲା। ତଲ୍ ଜାଗା, ଗାଡ଼ୁଆ ଜାଗା ଥିଲା କିନି, ବେଲେ ସେଥିର୍ଲାଗି ଟିକେ ଭିଡ଼ିଓ କରବାର୍‌ଟା ଗଲେ ଟିକେ କାଠକର୍ ହଉଥିଲା। ବହୁତ କଷ୍ଟେ ତାମାନେ ଭିଡ଼ିଓ ମାନେ ତାମାନେ କରାହେଇଛେ। ଆପଣମାନେ ଦେଖୁନ୍, ଆମର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରୁନ୍, ଆପଣମାନଙ୍କୁ ଟିକେ ରିକ୍ୱେଷ୍ଟ ରହେଲା। ଆଉ ଇଟା ଲାଇକ୍ କଲେ କରୁନ୍, ସବସ୍କ୍ରାଇବ୍ କଲେ କରୁନ୍, ଆର୍ କମେଣ୍ଟ କଲେ କରୁନ୍, କେନ୍ତା ହଉଛେ କାଣା ଯେ, ଆଉ କାଣା କାଣା କଲେ ଗଲେ ତାମାନେ ଠିକ୍ ହେବା। ଇଟା ବାର୍ ଛେଁକା ଲାଗି ଇଟା ରେଡ଼ି ହେଇଛନ୍ ଆମର୍ ବୁହେନ୍ ମାନେ। ଆରୁ ତ ବର୍ ପିଲାକେ ପୁରା ଅଥା କରିଦଉଥିଲେ ପୁରା। ତାପରେ କଷ୍ଟେ ମଷ୍ଟେ ସେମାନେ ତାକର୍ ଚାନ୍ଦା ବାନ୍ଦା ନେଲେ, ଆରୁ ଇଟା ମହାପୁରୁ ଘରକେ ଗଲେ, ମୁଡ଼ିଆ ମାରିକରି ଇଟା ଆସ୍ଲେ। ଇହାଦେ ଖାନା ପିନାର ବ୍ୟବସ୍ଥା ଗଲେ ହେବା। କାଏଁଥିର୍ ଲାଗି କି ତାମାନେ ସଭେ ଉପାସ୍ ରହିଥିସନ୍ କିନି, ଉପାସ୍ ରହେଲା ପରେ ଟିକେ ନାଇଁ ଖାଇଲେ ଟିକେ ଠିକ୍ ନାଇଁ ହୁଏ। ଆଉ ତାପରେ ସକାଲ୍ ପାଇଲେ ଗୁରୁବାର୍ ଥିଲା, ତାପରେ ହବଡ଼ ବଟ ହେଇକରି କେନ୍ତା କରି ତାମାନେ ବର୍ ପିଲା ଆମର୍ ସେ ବନ୍‌ଜୁଆଇଁ ଘରେ କହୁଥିଲେ ଯେ ନାଇଁ, ଜଲ୍ଦି କରି ବାହାରିମା, ଜଲ୍ଦି କରି ବାହାରିମା, ଗୁରୁବାର୍ ଦିନେ ଟିକେ ଲେଟ୍ ହେଇଯାସି। ସେଥିର୍ ଲାଗି ଇଟା ଭଡ଼କିନା ବାହାରି ଗଲୁନ ଇଟା ଗଲେ। ତାମାନେ ସମସ୍ତଙ୍କୁ ତ ଦୁଃଖ୍ ଲାଗୁଥିଲା, ପୁରା ଇଏ ଲାଗୁଥିଲା, ତାମାନେ ସମସ୍ତଙ୍କର ଆଁଖିରୁ ପାଏନ୍ ବାହାରି ପଡୁଥିଲା। କାଏଁଥିର୍ ଲାଗି କହ ତ, ଗୁଟେ ଝିଅଟେ ଗୁଟେ ଘରୁ ଯିବାର୍ ଲାଗି ବହୁତ୍ ଇଟା ଲାଗ୍ସି ତାମାନେ। ଆଉ ସେଥିର୍ ଲାଗି ସମସ୍ତେ କାନ୍ଦି ପକଉଥିଲେ ଗଲେ। ଇଟା ଆମର୍ ନନୀ ଆଏ, ଇଟା ପରୀ, ପରୀ ଗଲେ ତାର୍ ଡ୍ରେସ୍‌ଟା ସେ ଯେନ୍ ହିସାବେ ଇଟା ଅର୍ଡ଼ର୍ କରାହେଇଥିଲା ଇଟା, ଆଉ ଭଲ୍। ଆଉ ଇଟା ସେ ବଟାବାର୍ ଲାଗି ତାମାନେ ଗାଲ୍ ସେକା ସୁକି କରୁଥିଲେ। ଆଉ ରାତିର୍ କମ୍ ସେ କମ୍ 4 ବାଜିଥିଲାନ, ସମସ୍ତେ ପୁରା ଉସିନ୍ଦା ହେଇଥିଲୁନ। ତାପରେ ଇଆଡ଼େ ସକାଲ୍ ପାଇଲେ ଗୁରୁବାର୍, ନାଇଁ ଗଲେ ନାଇଁ ଚଲେ, ନାଇଁ ଛାଡ଼ଲେ ନାଇଁ ହୁଏ। କାଁ କରବେ, ଦୁଃଖ୍ ଲାଗଲେ ଗଲେ ତାମାନେ ଝିଅକେ ତ ବଟାବାର୍ ଲାଗି ବାଧ୍ୟ ଆଏ। କାନ୍ଦି କାନ୍ଦି ପୁରା ସମସ୍ତେ ପୁରା ଇଏ ହଉଥିଲେ। କେନ୍ତା କର୍ମା, ଭାଗ୍ୟ ତ ଯେନ୍ଟା ବିଧିର ବିଧାନ୍‌କେ କିଏ ଆରୁ ଇଏ କରୁଛେ କେଁ? ଝିଅ ଜନ୍ମ ତ ପର ଘରକେ ଏକା ଯେନ୍ତା ଗଲେ ଗଲେ, ଆମେ ଚାହେଁଲେ ଗଲେ ନି ହେଇପାରେ ସେ ଜିନିଷ୍ଟା। କିନ୍ତୁ ତାମାନେ ପରମ୍ପରା ତ ଯେନ୍ଟା ଚାଲିଛେ ଚାଲି ଆଏବା। ଆଉ ସମସ୍ତେଙ୍କର୍ ମନ୍‌ରେ ପୁରା ଦୁଃଖ୍ ଥିଲା। ତାପରେ କାଣା ହେଲା କି ତାମାନେ ସମସ୍ତେ ନାଇଁ ନାଇଁ ବୋଲୁଥିଲେ, କିନ୍ତୁ କାଁ କର୍ମା, ସକାଲ୍ ପାଇଲେ ଏକା ଗୁରୁବାର୍ ଏକା। ତାପରେ ଇଟା ମୋର୍ ଭାଇଟା, ଇଟା ସେ ସୁଭାର୍, ତାମାନେ ସେ ଧରିକରି ଯିମି ବୋଲି ସେ ପୁରା ରେଡ଼ି ହେଇଥିଲାନ। ଆଉ ଯିବାର୍‌କେ ତ ପଡ଼ବା ଏକା। ଆଉ ସେ ମୋର୍ ଭଉଣୀ ଜୁଏଁର ତାକର୍ ବାପା ମା ମାନେ ସେ ଗାଡ଼ିର୍ ଲାଗି ସିଆଡ଼େ ଗାଡ଼ି ଡ୍ରାଇଭର୍କେ ଗଲେ ରେଡ଼ି କର ବୋଲି ସେମାନେ କଥାବାର୍ତ୍ତା ଲାଗିଯାଇଥିଲେ। ସେ ଭିତରେ ଇଟା ଆମର୍ ଫୋନ୍ ଗଲେ ଆମର୍ ବନ୍ଜୁ କରୁଛନ୍ ଗଲେ, ସେ ଡ୍ରାଇଭର୍କେ ଗଲେ, କେନ୍ତା କରି ବାବୁରେ ଜଲ୍ଦି ଜଲ୍ଦି ଯିମା ରେ ବାବୁ, ଜଲ୍ଦି ଆ ବୋଲିକରି। ମୋର୍ ଭାଇ ଗଲେ ଇଟା ସୁଭା ଧରିକରି ରେଡ଼ି ହେଲାନ ଆଗ୍କେ ଯିବାର୍ ଲାଗି। କାଏଁ ଯେ ସୁଭାଟା ଟିକେ ଆଗ୍କେ ନାଇଁ ଗଲେ ତାମାନେ ପିଲା ଟୁକେଲ୍ ଯିବାଟା ମୁସ୍କିଲ୍ ଆଏ। ମେନ୍ କାଁ ସବୁଥିରେ ଶୁଭଟା ହଉଛେ ସେଟା, ସେ ସୁଭାଟା। ସୁଭାର୍ ଯେନ୍କେ ଗଲା, ସେଟା ତାମାନେ ଲକ୍ଷ୍ମୀ ଗଲେ ସାଙ୍ଗେ ସମାନଟା। ତାପରେ ସମସ୍ତଙ୍କର୍ ଟିକେ ଦେଖୁନ୍, ତାମାନେ ଯେନ୍ଟା ଆମର୍ ଜାତିର ପରମ୍ପରା ଯେନ୍ଟା ରହୁଛେ, ସେଟା ମାନେ ତ କର୍ବାର୍ ଲାଗି ବାଧ୍ୟ ହେ। କ୍ୟାମେରା ବାଲେ ଦୁଇ ଜଣ ଛେଙ୍କି ଛୁଙ୍କା ଦଉଥିଲେ। ଆଉ ଇଟା ଗାଡ଼ି ପାଖ୍କେ ଗଲେ ପଲେଇ ଆଇଲୁନ, ଗାଡ଼ିରେ ସାମାନ୍ ପତର୍ ରଖବାର୍ ଲାଗି ଇଟା ଆରମ୍ଭ କରିଦେଲେନ। ଆର୍ କିଏ କିଏ ଯିବେ, କିଏ କିଏ ନାଇଁ ଯିବେ, ସେଥିର୍ ଲାଗି ଗଲେ ଟିକେ ଡିସ୍କସନ୍ ଟିକେ ଚାଲିଥିଲା। ଆଉ ସମସ୍ତେ ଇଟା, ମୋର୍ ବୋହୂ ମାନେ କିନ୍ତୁ ଖୁସ୍ ତନ୍ ସେମାନେ, ହେଲେ ନନ୍ଦ ଗୁଟେ ପଲାଲା ଇଆଡ଼େ। କିନ୍ତୁ ମୋର୍ ବହେନ୍ ଟିକେ ମନ୍ ଦୁଃଖଟା ଟିକେ, କାଏଁ ହେଲେ ମୋର୍ ବୋହୂ ମାନଙ୍କର୍ ମୁଇଁ ଛଡ଼େଇକରି ଯାଉଛେଁ ବୋଲିକରି, ସେଥିର୍ ଲାଗି ଟିକେ ତାହାକେ ଗଲେ ଦୁଃଖ ଲାଗୁଥିଲା। ଇଆଡ଼େ ମୋର୍ ବୋହୂ ମାନଙ୍କୁ ଔଷଧ ଲାଗୁଥିଲା ତାର୍ ମାନେ। ଇହାଦେ ଆମେ ଇଟା ବାଟ୍କେ ଛାଡ଼ି ଯାଇଛୁଁ, ମୋର୍ ନନ୍ଦକେ ଇଟା ଗାଡ଼ିରେ ବସାମୁ। ଆର୍ ବହୁତ୍ ତ ଖରାପ୍ ଲାଗୁଛେ, କାଁ କର୍ମା କହ, ଖରାପ୍ ଲାଗଲେ ବି ବଟାବାର୍ ଲାଗି ବାଧ୍ୟ ଏ। ଗୁଟେ ଝି ଘରୁ ଗଲେ ବହୁତ୍ ଟିକେ ଖରାପ୍ ଲାଗ୍ସି ଏକା, ସେଟା ଏକା ମା ବାପା ଏକା ବୁଝି ପାରସନ୍ ଆଉ କେନ୍ତା ଲାଗ୍ସି କାଣା ଯେ। ଆଉ ଇନେ ଇଟା ବସେଇ ବୁସା ଦେମୁ ଏଇଟା। ଆଉ ଆମର୍ ଭିଡ଼ିଓ କେନ୍ତା ଲାଗଲା ଯେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଇନେ ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ, ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓରେ। ଆଉ ଏବେକା ଇହାଦେ ଇଟା ଗାଡ଼ିରେ ପଲେଇ ଯିବେ, ବହୁତ୍ ଛିନା ବି ଲାଗ୍ବା। ଘର୍ ପୁରା ଛିନା ଲାଗି ଯାଏସି, ଗୁଟେ ଝିଟେ ପଲାବା ବେଲେ ପୁରା ଘର୍ ପୁରା ସବୁବେଲେ ଛିନା ଏକା ଲାଗ୍ବା। ଏଇଟା ଗାଡ଼ିରେ ବସଉଛନ୍ ଏଇଟା। ଆଉ ତାପରେ ଏବେକା ଇହାଦେ ପଲେଇ ଯିବେ, ବହୁତ୍ ଖରାପ୍ ଲାଗ୍ବା। ଆଉ ଛିନା ତ କେତନି କେତେ ଲାଗ୍ବା ପୁରା। ଘରେ ଝି ଗୁଟେ ଥିଲେ ଘର୍ ଯେନ୍ତା ଭଲ୍ ଲାଗୁଥିସି, ଆଉ ଝି ଘରୁ ପଲାଲେ ବହୁତ୍ ଖାଲି ଲାଗ୍ସି। ଯେତେ ଲୋକ୍ ଥିଲେ ବି, ଯେତେ କୁନୁଆ ଥିଲେ ବି ଖାଲି ଏକା ଲାଗ୍ବା। ଇନେ ବସି ସାଇଲେନ, ଏବେକା ଇଟା ଯିବେ। ଆଉ ଇନେ ମୁଇଁ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ, ଦେଖା ହେମା ନୂଆ ଭିଡ଼ିଓରେ।